ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ, ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ନୂଆଖାଇ ଲାଗି ସଫା ସୁତର୍ ଚାଲିଛେ। ଆଉ ମୁଇଁ ତ ଭିଡ଼ିଓ ନାଇଁ ବନେଇ ପାରି ନୂଆଖାଇ ଲାଗି, ମାନେ ସଫା ସୁତର୍ ଭିଡ଼ିଓ ମୁଇଁ ନାଇଁ ଦେଖି। ଆର୍ ଆମର ଆକାଂକ୍ଷାକେ ଦେଖୁନ୍ କେନ୍ତା ବସିଛେ। ଏଇଟା ହଉଛି ମୋ ଚିଙ୍କି ଆଉ ରିଙ୍କି। ଦେଖୁନ୍ ତାର୍ ଚିଙ୍କି ଆଉ ରିଙ୍କି। ଦେଖୁନ୍, ଏଟା ତାର୍ ଝିଅ ଆଉ ତାର୍ ନାତେନ୍। ମୋର୍ ଆପା ଆଣ୍ଟି ଆନି ଦେଇଥିଲେ। ତାର୍ ଆପା ଆଣ୍ଟି ଆନି ଦେଇଥିଲେ। କହିଦେ, ମୋର୍ ମୋନାଲିସା ଆଣ୍ଟି ଆନି ଦେଇଥିଲେ। ମାଗୋ। ଆଉ ଆକାଂକ୍ଷା କାଲିଠାନୁ ହେଲାନ, ମୋର୍ ସେ ବୁହେନ୍ ଆସିଥିଲା କାଲି, ବେଲେ ତାହାକେ ଆନି ଦେଇଛେ ଏଟା ପୁତଲି, ବେଲେ ତାହାକେ ଧରିଛେ ଆଉ କେତେ ପ୍ୟାର କରୁଛେ, ତାର୍ ସାଙ୍ଗେନ ଖେଲୁଛେ, ତାହାକେ ଶୁଅଉଛେ। ହେଟା ତାର୍ ଆପା ପରେ। ଆଉ ତାହାକେ ତାର୍ ନାଁ ବି ଦେଇଛେ ପିଙ୍କି ଆଉ ରିଙ୍କି। ନା ବେଟା? ପିଙ୍କି ଆଉ ଚିଙ୍କି ପରେ ତାର୍ ନାଁ, ସେ ଛୁଆର ତାର୍ ନାଁ। ଦେଖୁନ୍ କେତେ କ୍ୟୁଟି ହେଇଛେ। ମତେ ବି ଟିକେ ଦଉଛେ ଧରବାର୍ ଲାଗି। ଦେଖୁନ୍। ଦେଖୁଛେ? ଆମର ନିନିର ବେବି, ପିଙ୍କି ଆର୍ ଚିଙ୍କି। ଆଉ ଆମର ଆକାଂକ୍ଷା ନୂଆଖାଇ ଲାଗି କାଣା କାଣା କିନିଛେ ଦେଖେଇଦେବା ଏବେ। କାଣା କିନିଛୁ ମାମା? Shirt pant. Shirt pant. Rajesh ଦିଦିଟା, ତମରଟା ଦେଖ। ବେଟା, ତୋର ଡ୍ରେସ୍ ଦେଖେଇ ଦେ। ହଁ, ଏଇଟା ମୋ ଡ୍ରେସ୍। ଏଇଟା ଦେଇଛେ ମତେ। ଦେଖୁନ୍, ଛୋଟା। ମୁଇଁ ଆଉ ଗୋଟେ ଦେଖଉଛେ, ଆଉ ଗୋଟେ ମୋ ସାର୍ଟ ଟପ୍। ଏଇଟା ଗୋଟେ ଟପ୍। ଡେଲି ୟୁଜ୍ କରବା ବୋଲି ଏଟା ଅନା ହେଇଛେ। ହଁ, ଆଉ ଗୋଟେ ଦେଖଉଛେ, ଆଉ ଗୋଟେ ଅଛି। ଦେଖ ଦେ। ସରି। ଅଛି ସେଟା, ମାନେ ଅଛି ସେ ପକେଟ୍ କପଡ଼ା। ଆଉ ଗୋଟେ ଟି-ସାର୍ଟ। ଏଟା ଜିନ୍ସରେ ପିନ୍ଧବା ଆମର ନିନି। ଏଟା ନୂଆଖାଇ ଦିନ ଆମର ନିନି ଜିନ୍ସରେ ପିନ୍ଧବା। କେନ୍ତା ଦିଶଛେ ଗାଇସ୍ ମାନେ, ବତେଇ ଦିଅ। ଭଲ୍ ଦିଶଛି ନା ଗାଇସ୍? ନା ଫୁଲ୍ ଅଛି। ଆଉ ଗୋଟେ ମୁଇଁ ଆଉ ଗୋଟେ ଡ୍ରେସଟା ଆଦ୍ୟାଶା ଲାଗି ଅନା ହେଇଛେ ଯେ ଆଦ୍ୟାଶାକେ ନା ଲାଗେ, ଏଟା ପୁରା ଫିଟିଂ ହେଇଯାଉଛେ ଆଦ୍ୟାଶାକେ। ଏଟା ଆକାଂକ୍ଷା ପିନ୍ଧବା। ଦେଖୁନ୍ କେଡ଼େ ଡ୍ରେସ୍, ଆଦ୍ୟାଶାକେ ନା ଲାଗବା। ଏଟା ଆକାଂକ୍ଷା ପିନ୍ଧବା। ମୁଇଁ ଦେଖେଇ ଦଉଛି, ମୁଁ ପିନ୍ଧିବି। ଗାଇସ୍ ମାନେ, ତ କାଣା ବନେଇଛି ମାମି? ଏଟା କପକେକ୍ ବନେଇଛି। ଏଟା ଖୁଶବୁ କପକେକ୍। ଏଟା କି, ଆମକୁ ଫ୍ୟାନ୍ ଚୌକି ପାକେ ପଡବା। ଆଉ ଆଦ୍ୟାଶା ଲାଗି ମୁଇଁ ଗୁଟେ ବନେଇ କରିଥିଲି ପିସ୍‌କେ, ସେଟା ଦିନେ ବି ନାଇଁ ପିନ୍ଧବାର୍, ବନେଇ କରି ଥୁଆ ହେଇଛେ। ଦେଖୁନ୍ କେନ୍ତା ମସ୍ତ ଲାଗୁଛେ। ମସ୍ତ ଲାଗୁଛେ। ଏଟା ପଛ୍ ସାଇଡ୍। ଏଟା କଲରଟା। ଆଉ ଏଟା ଆଗ୍ ସାଇଡ୍। ଦେଖୁନ୍ ମସ୍ତ ଲାଗୁଛେ। ମୁଇଁ କପଡ଼ା ଏଟା ପିସ୍ କିନି କରି ବନେଇ କରିଛେଁ। ଟିକେ ଚଉକି ପାକେ ପଡବା। ଆଉ ଏଟା ତାର ପ୍ୟାଣ୍ଟ। ଚୁଡ଼ି ନୂଆଟା ଦେଖୁନ୍। ଆଉ ମୁଇଁ ଗୁଟେ ଆନିଛେଁ ନୂଆଖାଇରେ ପିନ୍ଧବାର୍ ଲାଗି। ଦେଖୁନ୍। ଶାଢ଼ୀ। ଶାଢ଼ୀ, ବନାରସୀ ସିଲ୍କ। ପିନ୍ଧଲେ ଦେଖବେ ନୂଆଖାଇ ଦିନ। ମୁଇଁ ନୂଆଖାଇ ଦିନ ଏଟା ପିନ୍ଧମି କି, ମୋର୍ ପାଖେ ତ ନୂଆ ନୂଆଟା ଆହୁରି ବି ଅଛେ। ଏଟା ପିନ୍ଧମି କି ଅଲଗାଟା ପିନ୍ଧମି ଯେ ମୁଇଁ ବି ନାଇଁ ଜାନବାର୍। କିନ୍ତୁ ଏଟା ଆନିଛେଁ, ଦେଖୁନ୍। ଯେନ୍ଟା ପିନ୍ଧମି ଆପଣମାନଙ୍କୁ ଦେଖାମି। ଆଉ ପଛ୍ ସାଇଡ୍‌ରେ ଦେଖିଲେ କେନ୍ତା ପିଟା ମରା ହଉଛନ୍ ଦୁଇଟା। ଟିକେ ଟିକେରେ ମାଡ଼ ଧର ପିଟା ମରା ଚାଲିଛେ ଆମ ଘରେ। ଦେଖୁନ୍। ଏଟା ବହୁତ ଏଟା ବି ଲେଖା ହେଇଛେ। ଆଉ ଦେଖୁନ୍, ଆକାଂକ୍ଷା କେତେବେଲେ ତାର୍ ଚିଙ୍କିକେ ଦଉଛେ ତ କେତେବେଲେ ତାର୍ ପିଙ୍କିକେ ଦଉଛେ ମତେ ଧରବାର୍ ଲାଗି। ଦେଖୁନ୍ ଆପଣମାନେ ବି ଚିଙ୍କି ରିଙ୍କି। କେନ୍ତା ଲାଗୁଛେ ଦେଖୁନ୍, ବତାବେ କମେଣ୍ଟ କରି କରି। ଦେଖୁନ୍, ଦେଖୁଛେ। ଆକାଂକ୍ଷା ବହୁତ ଖୁସ୍ ଅଛେ ଇ ପୁତଲିକେ ନେଇକରି। ଆପଣମାନଙ୍କୁ କେନ୍ତା ଲାଗଲା ଦେଖୁନ୍। ବାଲ୍ ବି କେତେ ସୁନ୍ଦର ଅଛେ ଦେଖୁନ୍, ସଫ୍ଟ ସଫ୍ଟ। ମତେ ଲାଗୁଛେ କି ତାକେ ସବୁ ବାଲ୍କୁ ସିଲେଇ କରି ମୁଇଁ ଗୁଟେ ସୂତାର ଘର ବନେଇ। ଆଉ ନୂଆଖାଇ ଲାଗି ଆପଣମାନେ କାଣା କାଣା କିନଲେନ କି ନି? ଆମେ ତ କିନଲୁନ। ଆଉ ମୁଇଁ ସେଦିନ ଚପଲ ଘିନି ଯାଇଥିଲି, ଚପଲ ଆପଣମାନଙ୍କୁ ମୁଇଁ ନାଇଁ ଦେଖେଇ। ଚପଲ ବି କେତେ ସୁନ୍ଦର ଅଛେ। ନୂଆ ଚପଲ। ମୋର ବି ନୂଆ ଚପଲ। ଆଉ ନୂଆଖାଇ ତ ଏତେ ଖୁସି ବାସି, ଗଲା ବର୍ଷ ତ ନୂଆଖାଇ ଆମେ ନାଇଁ ଯାଇ, କୋରୋନା ଚାଲିଥିଲା। ଇ ବର୍ଷ ଆମେ ଯିମୁ, ଇ ବର୍ଷ ଆମେ ନୂଆଖାଇ ଯିମୁ। ଆଉ ଆମେ ଯିମୁ, ଗୁରୁବାର ଦିନ ଯିମୁ। ଗୁରୁବାର ଦିନ ଆମେ ଉପର ବେଲି ନୂଆଖାଇ, ମାନେ ଗାଁକେ ଯିମୁ। 5, 5:30 ବଜେ। ଆଉ ନୂଆଖାଇରେ ଏଥର ଆମେ 4-5 ଦିନ ରହିଯିମୁ ଗାଁରେ। ଆପଣମାନେ କେନ୍ତା କରୁଛନ୍? ଆମକୁ କମେଣ୍ଟ ଦ୍ୱାରା ବତାବେ। ଆଉ ପ୍ଲିଜ୍ ଆମର୍ ଚ୍ୟାନେଲ୍ ଭଲ୍ ଲାଗଲେ ଲାଇକ୍ କରିଦେବେ, ଆଉ ଯେନ୍ ମାନେ ନୂଆ ଥିବେ ମୋର୍ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରିଦେବେ। ଆପଣଙ୍କର୍ ନିକେ ଆମର୍ ଯାହା ପଠାମି ନୋଟିଫିକେସନ୍ ଯିବା, ଆପଣମାନେ ଦେଖିପାରବେ ଆମର୍ ଚ୍ୟାନେଲ୍। ଆଉ ଆମର୍ ଚ୍ୟାନେଲ୍ ଦେଖୁଛନ୍, କେନ୍ତା ଲାଗୁଛେ କିଛି ନାଇଁ କହେବାର୍ ଆପଣମାନେ। ଆଉ ଆମର୍ ଆକାଂକ୍ଷା ତ ଗାଁକେ ଯିମୁ ବୋଲି ପୁରା ଖୁସ୍ ଅଛେ। ଆମେ, ସେ ମୋର୍ ଶଶୁର କୁକୁଡ଼ା ରଖିଦେଇଛନ୍ ଏତାର୍ ଲାଗି ଦୁଇ ପଟ୍, ଯେ ସେଟା କେତେଟେ ଚିଆଁ ମାନେ ହେଇଛନ୍, ସାତ ଆଠ ପଟ୍ ପୁରା ଚିଆଁ ମାନେ ବଡ଼ ବଡ଼ ହେଲେନ, ଯେ ସେଟା ଆମେ ନୂଆଖାଇରେ ଗଲେ ଚିକେନ୍ ଖାଏମୁ ବୋଲିକରି ସେ ଖୁସି ହେଇଯାଉଛେ। ଆଉ ମୁଇଁ ତାର୍ ସାଙ୍ଗେ ଖେଲମି ବୋଲିକରି। ହଁ, ମୁଇଁ ଖାଏବି ନାଇଁ, ମୁଇଁ ଖେଲମି କହୁଛେ, ତାର୍ ସାଙ୍ଗେ ଖେଲବା ଲାଗି। କୁକୁଡ଼ା ଛୁଆ ସାଙ୍ଗେ ଖେଲବା ପରେ ଆକାଂକ୍ଷା। ଆଉ ମୁଇଁ ଗଲେ ଭିଡ଼ିଓ କରି କରି ଆପଣମାନଙ୍କୁ ଦେଖାମି ଗାଁକେ ଗଲେ। ଆଉ ମୁଇଁ ଆଜି ଗୁଟେ ରେସିପିଟେ ବନେଇଛେ, ଆପଣମାନଙ୍କୁ ସେୟାର କରମି। ଆଜି ମୁଇଁ ମାଛ ତରକାରୀ ରାନ୍ଧିଥିଲି। ଆଉ ଭିଡ଼ିଓଟା ଟିକେ ଲମ୍ବା ହେଲେ ବି ପ୍ଲିଜ୍ ମୂଲରୁ ଶେଷ ଯାକ ଦେଖିବେ ଆପଣମାନେ। ଆଉ ଆଜି ମାଛ ତରକାରୀ ମୁଇଁ ଆଜିର ରେସିପି ନୁହେଁ, ସେଟା କାଲିରଟା। କାଲି ମୋର୍ ଭଉଣୀ ଘରେ ଆସିଥିଲେ, ଆସିଲେ ଆଉ 1 ବଜେ ଆସିଲେ ଆଉ ସନ୍ଧ୍ୟାରେ 5 ବଜେ ପଲାଲେ ସେମାନେ, ନାଇଁ ରହିଲେ ଆମର୍ ଘରେ। ଆଉ କେବେ ଆସିଲେ ରହେମୁ ବୋଇଲେ, ବୁଲି ବୁଲା କରି ଖାଲି ପଲାଲେ। ଆଉ ଆମର୍ ଆକାଂକ୍ଷା କେତେ କାନ୍ଦଲା, ମୋର୍ ଆପା ପଲାଲେ ବୋଲିକରି। ମୋର୍ ଭଉଣୀକେ ସେ ଆପା କହେସି। ଆପା ଆଗରୁ ପ୍ୟାର କରୁଛେ। ହଁ, ତାର୍ ଆପା ଆଗରୁ ପରେ ତାହାକେ ପ୍ୟାର କରୁଥିଲେ, ବିହା ହେଲା କେ ବଦଲି ଗଲେ। ବଦଲି ଗଲେ କହୁଛେ ସେ, ବିହା ହେଲା କେ ବଦଲି ଗଲେ ବୋଲୁଛେ। ଆଉ ସେ ଭିଡ଼ିଓ ଦେଖୁଥିବା ବେଲେ ଜାଣି ପାରବା, ତାର୍ ଆପା ପରେ ବଦଲି ଗଲେନ। ଏଇଠି ମୋର୍ ଆପା। ଆଉ ତାର୍ ଆପା ଇଟା ଆନି ଦେଇଛନ୍ ଯେ ସେ କହୁଛେ, ସେଟା ମୋର୍ ଆପା ନୁହେଁ, ସେ ଇଟା ହଉଛେ ମୋର୍ ଆପା କହୁଛେ। ଦେଖ। ଆଉ ଇଟା ମୋର୍ ବହେନ୍ ଘରେ ଆସ୍ଲେନ। ଏଟା ଆଦ୍ୟାଶା ତାକର୍ ବେଗ୍ ଧରିକି ଆସୁଛେ। ଚାଲୁନ୍ ଦେଖମା ସେମାନେ କେନ ଅଛନ୍ ଯେ। ଦେଖୁନ୍, ଆସିଗଲେ। ଆଉ ମୁଇଁ ଇଟା ମାଛ ତରକାରୀ ବନେଇଛେଁ, ମୁଇଁ ଆପଣମାନଙ୍କୁ ସେୟାର କରିଛେଁ। ଦେଖୁନ୍, ମୁଇଁ ହଲ୍ଦି ଆଉ ନୁନ୍ ଟିକେ ସାନି ଦେଲି, ଆଉ ମୁଇଁ ଇଟାକେ ସାନି ଦେମି ଭଲସେ। ଏଟା ଭଲସେ ଧୁଇ ଧୁଆ କରି ମୁଇଁ ହଲ୍ଦି ଆଉ ନୁନ୍ ଦେଇ ଦେଇଛେଁ। ଆଉ ଏଟାକେ ମୁଇଁ ସାନି ନଉଛେଁ ଭଲସେ, ଯେନ୍ତା ନୁନ୍ ଭିତରକେ ହଲ୍ଦି ନୁନ୍ ମିଶିଯିବା। ଆଉ ମୁଇଁ ଇନେ ତେଲ୍ ବସେଇ ନେଇଛେଁ, ତେଲ୍ ଗରମ ହେଇଗଲାନ। ମୁଇଁ ଏବେ ମାଛକେ ଏନେ ପକାମି। ଦେଖୁନ୍, ତେଲ୍ ଗରମ ହେଇଗଲାନ। ଦେଖୁନ୍ ମାଛ, ମୁଇଁ ଏଟା ସବୁ ଛାନି ନେମି। ଭଲସେ ଟିକେ କୁଡୁମୁଡୁ କରି ଛାନି ନେମି, ଆଉ ଛାନଲେ ଟିକେ ଟେଷ୍ଟ ଲାଗ୍ସି ମାଛ ବେଶୀ। ଏଟା ମୁଇଁ ଦେଖୁନ୍, ମୁଇଁ ଏଟା ଛାନି ନଉଛେ ମାଛକେ। ଏନ୍ତା କରି ମୁଇଁ ସବୁ ଛାନି ନେମି। ଏବେ ଗୁଟେ କଡ଼େଇ ବସେଇଦେଲି ଫେର୍, ଆଉ ମୁଇଁ ଇନେ ଦେଇଦେଲି ତେଜ୍ ପତର୍। ଆଉ ଟିକେ ଚିନି ଟିକେ ମୁଇଁ ଆଡ଼୍ କରିଦେଇଛେଁ ଏଠାନେ। ଦେଖୁନ୍, କଲର୍ ଆଏସି ଚିନି ଦେଲେ। ଆଉ ମୁଇଁ ଇନେ ଦୁଇଟା ପିଆଜ୍ କାଟି ନେଇଛେଁ। ମୁଇଁ ଏବେ ଇନେ ପିଆଜ୍ ଆଡ଼୍ କରମି। ଆଉ ସିଆଡ଼େ ମାଛ୍ ଛାନି ହଉଛେ, ମାନେ ସେପଟେ ମାଛ୍ ବି ମାନେ ଛାନୁଛେଁ, ଆଉ ଏପଟେ ମୁଇଁ ମସଲା କଷୁଛେଁ। କେନ୍ଥିର୍ ଲାଗି, ତାର୍ ବାପା ଖାଇକିରି ଅଫିସ୍ ଯିବେ, ଟାଇମ୍ ହେଇଗଲାନ, 12:30 ବଜେ ଖାଇକିରି ଯିବେ। ବେଲେ ମୁଇଁ ହେଥିର୍ଲାଗି ଫଟାଫଟ୍ ଦୁଇ ଆଡ଼େ ରାନ୍ଧି ଦଉଛେଁ। ଆଉ ମୁଇଁ ହେଥିର୍ଲାଗି କିଛି ଭିଡ଼ିଓ ମାନେ ଅଲଗା କିଛି ସେୟାର୍ ନାଇଁ କରି, ଖାଲି ମାଛ ତରକାରୀର ସେୟାର୍ କରିଛେଁ। ଦେଖୁନ୍, ମୁଇଁ ଇଟା ମସଲା ବାଟଲାଟା, ମୁଇଁ ଯେନ୍ ଜିରା, ଧନିଆ, ଅଦା, ଲେସୁନ୍, ମିର୍ଚା ଯାହା ଯାହା ବାଟିଥିଲି, ଗ୍ରାଇଣ୍ଡିଙ୍ଗ କରିଛେଁ, ଏଟା ଦେଇଦେଲି। ଆଉ ହଲ୍ଦି ମାନେ ପାଉଡ଼ର ଦେଇଦେଇଛେଁ 1 ଚାମଚ, ମିର୍ଚା ପାଉଡ଼ର 1 ଚାମଚ ଦେଇଦେଇଛେଁ। ଦେଖୁନ୍, ଏଟା ମିର୍ଚା ପାଉଡ଼ର ଦେଇଦେଲି। ଆଉ ମସଲାକେ ଭଲସେ କଷିନେମି। ଆଉ ମୁଇଁ ଟମାଟୋ ଗୁଟେ ଏନେ ଆଡ଼୍ କରିଛେଁ, ବଡ଼ ଟମାଟୋ ଗୁଟେ। ଦେଖୁନ୍, ଏଟାକେ ମୁଇଁ ନୁନ୍ ଦେଇଦେଲି। ନୁନ୍ ଯେତେ ଲାଗ୍ବା ସେ ହିସାବରେ ଆମେ ଦେମା। ଆଉ ଭଲସେ ମୁଇଁ ଘାଣ୍ଟି ନେମି, ଟମାଟୋକେ ସିଝବାର୍ ଲାଗି ଦେମି। ଦେଖୁନ୍, ମାଛ୍ ଛାନି କରି ରଖିଛେଁ, ତାପରେ ମସଲା ରେଡ଼ି ହେଇଗଲାନ। ମୁଇଁ ଭିଡ଼ିଓ ଲମ୍ବା ହେଇଯିବା ବୋଲି ମୁଇଁ ଟିକେ ଟିକେ ଦେଖେଇଛେଁ। ଆଉ ଏଟା ସବୁ ଦେଇଦେମି ମାଛକେ। ଦେଖୁନ୍, ମୁଇଁ ଏଇଟା ପକେଇଦେଲି ସବୁ ମାଛ୍, ଆଉ ଏଟାକେ ଟିକେ ମସଲା ସାଙ୍ଗେ ମିଶେଇ ନେମି। ଆଉ ମୁଇଁ ଏନେ ପାଣି ଆଡ଼୍ କରମି। ଦେଖୁନ୍, ଆପଣମାନେ ଯେତେ ଝୋଲ୍ କରବେ ସେ ହିସାବରେ ପାଣି ଦେବେ। ଦେଖୁନ୍, କେତେ ବଢ଼ିଆ ହେଇଛେ ମାଛ, ଟେଷ୍ଟ ବି ବହୁତ ବଢ଼ିଆ ଥିଲା। ଆଉ ମୁଇଁ ଏଠାନେ କସ୍ତୁରୀ ମେଥି ଟିକେ ଦେମି। ଦେଖୁନ୍, ଫୁଟିଗଲାନ ମାଛ। ଦେଖୁନ୍, ରେଡ଼ି ହେଇଗଲା ମୋର୍ ମାଛ ତରକାରୀ। ଏବେ ଆମେ ଖାଇଛୁଁ ଯେ ଟିକେ ମୁଇଁ ଦେଖେଇଛେଁ ଆପଣମାନଙ୍କୁ, ସେୟାର କରିଛେଁ। ଖାଇବାଟା ଟିକେ ଚାଲୁନ୍ ଦେଖମା। ଆଉ ଲାଷ୍ଟରେ ଆଦ୍ୟାଶା ଭିଡ଼ିଓ କରିଛେ ଏଇଟା। ଆମେ ଖାଇ ସାରିଥିଲୁନ ଟିକେ, ମାନେ ଅଧା ଖାଇ ସାରିଥିଲୁନ, ଆଉ ଭିଡ଼ିଓ କରିଛେ, ଆପଣମାନଙ୍କୁ ମୁଇଁ ଟିକେ ସେୟାର କରିଦେଇଛେଁ। ଚାଲୁନ୍ ଦେଖମା ଖାଇବାଟା। ଦେଖୁନ୍, କେତେ ବଢ଼ିଆ ଦିଶୁଛେ ମାଛ, ବହୁତ ଟେଷ୍ଟ ବି ଥିଲା। ଦେଖୁନ୍, ଏଟା ମୋର୍ ଭଉଣୀ, ଏବେ ନୂଆ ବିହା ହେଇଛେ ଲକଡାଉନରେ, 7-8 ମାସ ହେଇଗଲାନ ତାର୍ ବିହା। ଆଉ ଇମାନେ ଏଇଟା ତାର୍ ଡେଢ଼ ଶାଶ୍ ଘରକେ ବୁଲି ଯାଇଥିଲେ, ଆଉ ଆମର୍ ଘରକେ ଟିକେ ପଲେଇ ଆସଲେ, ଆମର୍ ଘରେ ନାଇଁ ରହି ଆଉ ପଲାଲେ ସାଙ୍ଗେ ସାଙ୍ଗ୍। ଆମେ ଏଟା ଖାଉଛୁଁ, ଖାଇ ସାରିଥିଲୁନ, ଆଉ ଆଦ୍ୟାଶା ଏଟା ଭିଡ଼ିଓ କରିଥିଲା। ଦେଖୁନ୍, ଥାଲିରେ ଖାନା ସରିଗଲାନ।